ହ୍ୟାଲୋ ଫ୍ରେଣ୍ଡ, ସବକୁ ମୋର୍ ଜୁହାର୍। ତ ଇଟା ହଉଛେ ସରସ୍ୱତୀ ପୂଜା ଦିନର୍ ଭିଡିଓ। କାଁ ହେଲା କି ମୋର୍ ପାଖେ ଟାଇମ୍ ନାଇଁ ଥାଇ ବୋଲି ମୁଇଁ ଭିଡିଓକେ ଛାଡ଼ି ନାଇଁ ପାରତି। ତ ଇଟା ହଉଛେ ଆମର୍ ସ୍କୁଲରେ ସରସ୍ୱତୀ ପୂଜା ହଉଛେ, ଆଉ ମ୍ୟାଡ଼ମ୍ ସାର୍ ସମସ୍ତେ ଇଟା ବସିଛନ୍। ହୋମରେ ହେଟା କାଁ କାଁଟା ପକାସନ୍ ଯେ ମୁଇଁ ତ ଜାନିନି। ସେ ପୂଜାରୀ ଆଜ୍ଞା କହେଲେ କି ଆରୁ ଆଉ ସମସ୍ତେ ଆସ ଟିକେ ଟିକେ ଆଉ ସମସ୍ତେ ପକ ବୋଲି କହେଲେ ଯେ ଏଟା ବସିକରି ସମସ୍ତେ ପକଉଥିନୁ। ତ ମୋର୍ ମୁଡ଼େ ଉଢ଼ନା ନାଇଁ ଦେଇଥି ବୋଇଲେ ହେଟା ଆମର୍ ମ୍ୟାଡ଼ମ୍ ଆସ୍ଲେ ଆରୁ ଉଢ଼ନା ଦେଇକରି କରରେ ବୋଲି କହେଲେ ବୋଇଲେ ହେଟା କର୍ନୁ। ଆଉ ସମସ୍ତେ କରି କରି ସମସ୍ତେ ଜଣେ ଜଣେ କରି ଏଟା ମୁଡ଼ିଆ ମାରି କରି ପଲାନୁ। ଇଟା ଆମର୍ ମ୍ୟାଡ଼ମ୍ ଦେଖୁନ୍, କେତେ ସୁନ୍ଦର୍ ଦିଶୁଛନ୍। ଇଟା ଫେର୍ କହେଲେ କି ନିଆଁରେ ଘିଅ ଦେବ ଆସ ବୋଲି କହେଲେ ବୋଇଲେ ଆଉ ସମସ୍ତେ ଦେନୁ। ଆର୍ ଏଟା ଦକ୍ଷିଣା ହେଲେ ଦିଅ, ଘିଅ ଦେଲେ ଦକ୍ଷିଣା ଦେସନ୍ କହେଲେ ବୋଇଲେ ପୂଜାରୀ ଆମେ କହେନୁ କି ଆମେ ତ ଦକ୍ଷିଣା ଆନିନି ଆଉ ଫୋନ୍ ପେ ହେବା ବୋଇଲେ କହୁନ୍ ବୋଲି କହେନୁ, ମୁଡ଼ିଆ ମାରିକରି ପଲେଇ ଆନୁ, ଆର୍ କାଁ କରବ?